ହାଏ, ଗୁଡ୍ ଇଭିନିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଇଟା ହେଲା, ଇଟା ବହୁତ ଦିନ ଭିଡିଓ, ବହୁତ ଦିନ ମାନେ, କାର୍ତ୍ତିକ ମାସର ଫାର୍ଷ୍ଟ ସୋମବାର ଭିଡିଓ ଇଟା। ଆଉ ଇଟା ଇଭିନିଂ ଟାଇମ୍ ଥିଲା ଆଉ ଆମେ ଯାଇଥିଲୁ। ତ ଇଟା ଆମର୍ ବସ୍ ଷ୍ଟାଣ୍ଡ ଦେଖେଇ ଦଉଛେଁ ଆପଣମାନଙ୍କୁ ଟିକେ। ବସ୍ ଷ୍ଟାଣ୍ଡ ମଝିରେ ଗୁଟେ ମନ୍ଦିର୍ ଅଛେ, ହେଟା ହେଲା ପଞ୍ଚରଥ ମନ୍ଦିର୍, ଯେନେ କି ମାନେ ପାଞ୍ଚଟା ମହାପୁରୁ ପୂଜା ପାଏସନ୍। ତ ଦେଖୁନ୍, ଇଟା ବସ୍ ଷ୍ଟାଣ୍ଡ ଟିକେ ଭଲସେ ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ଇଟା ବିଜୁ ପଟ୍ଟନାୟକ ଛକ୍। ତ ଆଜି ଚାଲୁନ୍ ଯିମା ଆମର୍ ସୋନପୁରର ଗୁଟେ ପ୍ରସିଦ୍ଧ ମନ୍ଦିର୍ ରାମେଶ୍ୱର ମନ୍ଦିର୍କେ ଯିମା, ଆଉ ଗୁଟେ ଭଲ୍ ପିକନିକ୍ ସ୍ପଟ୍ ବି, ଆଉ ଯେନେ କି ମ୍ୟାରେଜ୍ ହେସି, ତାମାନେ ହେନ୍ତା ସେରିମନି ମାନେ ବି ହେସି, ମ୍ୟାରେଜ୍ ଆଉ ଭାତ୍ ଖୁଆନି, ବଡୁ ଘର୍ ସବୁ ହେସି। ତ ବହୁତ ସୁନ୍ଦର ଜାଗାଟେ। ଆଉ ଆପଣମାନଙ୍କୁ ଇଟା ଫଟୋ ପହେଲା ଦେଖେଇ ଦଉଛେଁ, ତାପରେ ମୁଇଁ ଆପଣମାନଙ୍କୁ ଭିଡିଓ ଦେଖାମି। ଆଉ ବହୁତ ବଢ଼ିଆ ଜାଗାଟେ, ଆଉ ଇଟା ତାମାନେ ପ୍ରସିଦ୍ଧ ମନ୍ଦିରଟେ ସୋନପୁରର ରାମେଶ୍ୱର ମନ୍ଦିର। 108 ମନ୍ଦିର ଭିତରୁ ରାମେଶ୍ୱର ମନ୍ଦିର ଗୁଟେ ପ୍ରସିଦ୍ଧ ମନ୍ଦିରଟେ। ତ ଚାଲୁନ୍ ଦେଖାମି ଆପଣମାନଙ୍କୁ ମନ୍ଦିର। ତ ଏଇଟା ଆମେ ରାସ୍ତାରେ ଗଲା ବେଲକେ ଟିକେ ମୁଇଁ ଇଟା ଭିଡିଓ କରିଦେଇଛେଁ। ବସ୍ ଷ୍ଟାଣ୍ଡରୁ, ମାନେ ବହୁତ ଗଲା ରାସ୍ତାରେ, ଆପଣମାନଙ୍କୁ ବତେଇ ଦଉଛେଁ, ବସ୍ ଷ୍ଟାଣ୍ଡରୁ ବହୁତ ଗଲା ରାସ୍ତାରେ ଲେଫ୍ଟ ସାଇଡ୍ ଗୁଟେ ରାସ୍ତାଟେ ଅଛେ। ସିଆଡ଼େ ଗଲେ ରାମେଶ୍ୱର, ସୁବର୍ଣ୍ଣମେରୁ, ସୁରେଶ୍ୱରୀ ସବୁ ମନ୍ଦିର ଗୁଟେ ରାସ୍ତାରେ ନ ପଡ଼ବା। ବାକି ଆମେ ଏଇଟା ଯାଉଛୁଁ ରାମେଶ୍ୱର ମନ୍ଦିର। ଆଉ ଏଇଟା ବହୁତ ବଢ଼ିଆ ଜାଗାଟେ। ଆଉ ସୋନପୁରକେ ଯେନ୍ମାନେ ଆସ୍ବେ, ରାମେଶ୍ୱର ମନ୍ଦିର ଆଉ ସୁବର୍ଣ୍ଣମେରୁ ମନ୍ଦିର ଦୁଇଟାକେ ବୁଲିକରି ସିଓର ଯିବେ। ତ ସୁବର୍ଣ୍ଣମେରୁ ମନ୍ଦିର ନୁହେଁ ଯାଏଁ, ତ ଆପଣମାନଙ୍କୁ ମୁଇଁ ସୁବର୍ଣ୍ଣମେରୁ ମନ୍ଦିର ଗଲେ ସେଟା ବି ଦେଖାମି। ଆଉ ସୋନପୁରର ବହୁତ ବଡ଼ଟେ ମନ୍ଦିର ବେଲେ ରାମେଶ୍ୱର ଆଉ ସୁବର୍ଣ୍ଣମେରୁ ବହୁତ ବଡ଼ ବଡ଼ ମନ୍ଦିର। ଆଉ ରାମେଶ୍ୱର ମନ୍ଦିରଟା ମାନେ ତ୍ରିବେଣୀ ସଙ୍ଗମ ବି କୁହାଯାଏସି, ମାନେ ତିନିଟା ନଦୀ ଯେନେ ମିଶିଛେ ସେଟା ହେଲା ତ୍ରିବେଣୀ ସଙ୍ଗମ। ତ ଦେଖୁନ୍, ଏଇଟା ପୁରା ମନ୍ଦିର ପହଞ୍ଚି ଗଲୁନ। ମନ୍ଦିର ସାମ୍ନାରେ ଗୁଟେ ବନ୍ଧଟେ ଅଛେ। ତ ଏଇଟା ଦେଖୁନ୍, ସନ୍ଧ୍ୟାରେ ବି ବହୁତ ଲୋକ୍ ଯାଇଥିଲେ। ତ ଏଇଟା ତାମାନେ ତିନିଟା ନଦୀ ଯେନ ମିଳନ ହେଇଛେ, ସେ ଜାଗାରେ ମନ୍ଦିରଟା ହେଇଛେ। ତ ତ୍ରିବେଣୀ ସଙ୍ଗମ କହେସିଁ। ଆଉ ତାର୍ ମେନ୍ ଗେଟ୍ଟା ଏଇଟା। ତ ସନ୍ଧ୍ୟା ଟାଇମ୍ରେ ମେନ୍ ଗେଟ୍ ନାଇଁ ଖୁଲି, ଆମେ 2 ନମ୍ବର ଗେଟ୍ରେ ଗଲୁ। ଆଉ ଇଟାକେ ତିନିଟା ରାସ୍ତା ଅଛେ। ତ ଏଇଟା ଗୁଟେ ଦେଖୁନ୍ ମଣ୍ଡପଟେ, ଯେନେ କି ଶିବରାତ୍ରିରେ କୀର୍ତ୍ତନ ହେସି, ଆଉ ଇନେ ବିହା ମାନେ କଲେ ନାଇଁ ଭୁଜି ଦେସନ୍। ଆଉ ଏଇଟା ଦେଖୁନ୍, ଇନେ ସେ ଶ୍ମଶାନ ଘାଟଟେ ବି ଅଛେ, ଯେନେ କି ମାନେ କିଏ ମରି ମୁରା ଗଲେ ପୁଡ଼େଇ ଆଏସନ୍, ଶବଦାହ କରି ଆଏସନ୍। ତ ଦେଖୁନ୍, ମନ୍ଦିରକେ ପୁରା ଭଲସେ ଦେଖୁଛେ। ଆଉ ଏଇଟା ସନ୍ଧ୍ୟା ଟାଇମ୍ ହେଇଯାଇଥିଲା ନ, ତ ହେଥିଲାଗି ଅନ୍ଧାର ଅନ୍ଧାର ଦିଶୁଛେ। ଆମେ ସକାଲୁ ନାଇଁ ଯାଇ ବୋଇଲେ ସନ୍ଧ୍ୟାରେ ଘାଏ ହେଟା ଯାଇଥିଲୁ ମନ୍ଦିରକେ। ତ ଦେଖୁନ୍, ଆଉ ହେଟା ଯେନ୍ ଦିଶୁଛେ, ଗେଟ୍ଟେ ଖୁଲା ହେଇଛେ ଏବେ ଗଛ ପାଖେ ଯେନ୍ ଅଛେ, ହେଟା 2 ନମ୍ବର ଗେଟ୍। ଆଉ ସେ ସିଧା ଗଲେ ସେଟା ହେଲା, ତାମାନେ ନଦୀ ଆଡ଼େ ଯିବେ। ତ ଏଇଟା ଦେଖୁନ୍, ଭିତରେ ଆପଣମାନଙ୍କୁ ଦେଖେଇ ଦଉଛେଁ। ଭିତରେ ବହୁତ ବହୁତ, ମାନେ ବହୁତ ବଡ଼ ଜାଗାଟେ ଏଇଟା। ଏକାସାରି, ମାନେ ଏକାସାରି ନାଇଁ କେଁ ଦୁଇ ଜନ୍ ବିହା କଲେ ବି ହେବା, ହେନ୍ତା ଜାଗା ଅଛେ। ତ ଇନ ହେସି ବି, ଦୁଇଟା ବିହା ଏକାସାରି ହେସି, ମାନେ ଅଲଗା ଅଲଗା ଘରର୍ ତାମାନେ ଯେନ୍ କରସନ୍, ହେସି ବି। ତ ଏଇଟା ଦେଖୁନ୍, ବହୁତ ବହୁତ ଭଲ୍ ଜାଗାଟେ ଆଉ ଏରିଆ ବି ବହୁତ ଅଛେ। ତ ମାନେ ବିହା, ବଡୁ, ଭାତ୍ ଖୁଆ ସବୁ ଇନ ଫଙ୍କସନ୍ ହେସି ଇନ। ତ ଏଇଟା ଗୁଟେ ଗଛଟେ ଅଛେ ଆଉ ଗଛ ତଲେ ମଣ୍ଡପଟେ ଅଛେ ଦେଖୁନ୍। ଆଉ ଏଇଟା ଦେଖୁନ୍, ଏଇଟା ମନ୍ଦିର୍, ତାମାନେ ସେ ଯେନ୍ ମହାପ୍ରଭୁଙ୍କ ପାର୍ଶ୍ୱ ଦେବାଦେବୀ ଯେନ୍ ଥିସନ୍ ନେଖେ, ହେଟା ସବୁ ଦେଖେଇ ଦଉଛେଁ ଆପଣମାନଙ୍କୁ ଟିକେ ଟିକେ। ତ ଇଟା ଦେଖୁନ୍, ମେନ୍ ଯେନ୍ ରାମେଶ୍ୱର ବାବା ଯେନେ ଅଛନ୍, ଇଟା ହେଲା ସେ ମନ୍ଦିର୍। ତ ଭିତରକେ ନାଇଁ ଯାଇନ, ଆଉ ବାହାରୁ ଦର୍ଶନ କରି ଆଇଲୁ। ତ ରାମେଶ୍ୱର ବାବାଙ୍କର ଫଟୋ ଆପଣମାନଙ୍କୁ ଇନେ ଦେଇ ଦଉଛେଁ। ଦେଖୁନ୍, ଇଟା ହେଲେ ରାମେଶ୍ୱର ବାବା, ହେ ମନ୍ଦିର୍ ଭିତରେ ତାମାନେ ହେରା। ତ ଇଟା ତାମାନେ ପାଖେ ତାମାନେ ପାର୍ଶ୍ୱ ଦେବାଦେବୀ ଯେନ୍ କହେସନ୍। ଆଉ ହେଟା ଯେନ୍ ଘର୍ ଦେଖୁଛନ୍, ହେଟା ରୋଷେଇ ଘର୍। ତ ହେଟା ରୋଷେଇ ଘର୍, ଯେନ୍ ମାନେ ବିହା ବରପନ୍ କରସନ୍। ତ ଏଇଟା ଦେଖୁନ୍, ଏଇଟା ବି ମହାପୁରୁ, ମାନେ ତାଙ୍କର୍ ପାଖେ ବହୁତ ବହୁତ ମହାପୁରୁ ଅଛନ୍ ପୁରା। ତ ବହୁତ ବଡ଼୍ ଜାଗାଟେ ଏଇଟା। ତ ଇଟା ଦେଖୁନ୍, ଆଉ ଇଟା ଗୁଟେ ମଣ୍ଡପଟେ, ଇନ ବି ବିହା ବଡୁ କଲେ ବି ହେସି। ଆଉ ଇଟା ବି ବହୁତ ବଡ ମଣ୍ଡପଟେ, ତାମାନେ ମନ୍ଦିର ଭିତରେ ଏତ୍କିଟେ ଜାଗା ଅଛେ। ଆଉ ମଣ୍ଡପରେ କାଳିଆ ମହାପ୍ରଭୁ ପୂଜା ପାଏସନ୍। କାଳିଆ ମହାପ୍ରଭୁ ଅଛନ୍ ବଡଟା, ବଡଟା ବୋଲେ ମିଡିଲ ସାଇଜର ମହାପ୍ରଭୁଟେ ଅଛନ୍। ଖାଲି କାଳିଆ ମହାପ୍ରଭୁ ମାନେ ଗୁଟେ ବସେଇ ଦେଇଛନ୍। ତ ଦେଖୁନ୍, ଆଉ ଇଟା ତାମାନେ ନାଇଁ କେଁ ଏରିଆ ବହୁତ ବଡ ଏରିଆଟେ। ଆଉ ତାର୍ ମେନ୍ ଗେଟ୍ ଇଟା, ଇ ବାଟୁ ସମସ୍ତେ ଆଏସନ୍। ତ ଇଟା ବନ୍ଦ ଥିଲା, ସନ୍ଧ୍ୟା ଟାଇମ୍ ହେଇଥିଲା ନ, ବନ୍ଦ ଥିଲା, ହେଥିର୍ ଲାଗି। ଆଉ ଇ ଗେଟ୍ରୁ ଯେନ୍ ଯାଉଛୁଁ, ଇଟା ହେଲା 2 ନମ୍ବର ଗେଟ୍, ତାମାନେ ସାଇଡ୍ ଗେଟ୍ ଇଟା। ଇଟା ସାଇଡ୍ ଗେଟ୍, ଇଟା ତାମାନେ 2 ନମ୍ବର ଗେଟ୍ ଇଟା। ତ ଇହାଦେ ନଦୀ ଆଡ଼େ ଚାଲୁନ୍, ତାମାନେ ରାମେଶ୍ୱର ମନ୍ଦିର ଯେନ୍ ନଦୀରେ, ମାନେ ନଦୀ ପାଖେ ଅଛେ। ତ ଇ ଗେଟ୍ ଦେଇକରି, ଗେଟ୍ ତ ନୁହେଁ ସେ ଇଟା, ତାମାନେ ଲୁହା, ସରି, ସିମେଣ୍ଟର ପିଲର ମାନେ ଦିଆ ହେଇଛେ। ତ ଇଟା ଦେଖୁନ୍, ଇଟା ନଦୀ ଆଡ଼େ ଗଲା ବେଲକେ, ଆଉ ଇଟା ଦୁଇଟା ଯେନ୍ ରୁମ୍ ଅଛେ ନାଇଁ କାଁ, ଇଟା ତାମାନେ ବିହା ବଡୁ ଗଲେ ରୁମ୍ ମାନେ ଦିଆଯାଏସି। ତ ଇହାଦେ କେନ୍ ବାବା ମାନେ ରହୁଛନ୍, ହେତ୍କି ତ ମୁଇଁ ନାଇଁ ଜାନି। ତ ଦେଖୁନ୍, ଇଟା ପୁରା ମାନେ ସେ ଯେନ୍ ନଦୀ, ଆଉ ନଦୀ ବି ବହୁତ ଜାଗା ମାନେ ପିକନିକ୍ ସ୍ପଟ୍ଟେ ବି ଇଟା, ଯେନ୍ ମାନେ ବହୁତ ଲୋକ୍ ଇନକେ ପିକନିକ୍ ବି କରି ଆଏସନ୍, ଯେନ୍ ଜାନୁଆରୀ 1, ଡିସେମ୍ବର ଲାଷ୍ଟ, ଜାନୁଆରୀ ଫାର୍ଷ୍ଟ ଯେନ୍ ପିକନିକ୍ କରସନ୍, ତ ପିକନିକ୍ ବି ଇନକେ କରି ଆଏସନ୍। ତ ବହୁତ ବଢ଼ିଆ ଜାଗାଟେ, ଆଉ ଇନକେ ଆସଲେ ନାଇଁ କେଁ ମନ୍ ଯେତେ ବି ଅଶାନ୍ତି, ଯେତେ ଦୁଃଖ ଥିଲେ ବି ଇ ଜାଗାକେ ଆସଲେ ପୁରା ବହୁତ ଶାନ୍ତ ଲାଗ୍ସି ଆଉ ବହୁତ ଖୁସି ଲାଗ୍ସି। ଖାଲି ମାନେ ଦେଖିଥିବେ। ଆଉ ଇନ ଗୁଟେ ନାଇଁ କେଁ ହନୁମାନ ମନ୍ଦିରଟେ ହେନ ଅଛନ୍, ହେ ଯେନ୍ ଜୁମ୍ କରି ଦେଖଉଛେଁ ଆପଣମାନଙ୍କୁ। ତ ହେନ ନାଇଁ କେଁ ଭୀମ ପାଦଟେ ବି ଅଛେ, ଯେନ୍ ଭୀମ ଇଆଡୁ ନ କାହିଁ, ମୁଇଁ ଷ୍ଟୋରିଟା ନାଇଁ ଜାନି, ଜଷ୍ଟ ଟିକେ ଜାନିଛେଁ। ତ ଭୀମ ସେତେବେଲେ କାହିଁ ଗୁଟେ ଗଲେ ଯେ ତାଙ୍କର୍ ଗୁଟେ ପାଦ ଇନ ପଡ଼ିଥିଲା, ତ ସେନ ଭୀମ ପାଦ ବି ଅଛେ ଆଉ ଇନ ହନୁମାନ ମନ୍ଦିର। ତ ଇ ହନୁମାନ ମହାପ୍ରଭୁ ହେନ ଅଛନ୍। ତ ସେନକେ ଯିବାର୍ ଲାଗି ଡଙ୍ଗା ସାହାଯ୍ୟରେ ଲୋକ୍ ଯାଏସନ୍, ତ ଆମେ ନାଇଁ ଯାଇ ପଛେ ଯିମା କହେଲୁ ଆଉ। ତ ଦେଖୁନ୍, ଇଟା ହେଲେ ହନୁମାନ ମହାପ୍ରଭୁ। ଆଉ ସବୁଆଡ଼େ ଦେଖେଇ ଦଉଛେଁ, ଦେଖୁନ୍ ଆପଣମାନଙ୍କୁ ଟିକେ। ଆଉ ଇଟା କ୍ଲିନ୍ ଯେନ୍ କରାହଉଛେ, ଇଟା ଏଭେ କରାହଉଛେ, ମାନେ ଆଘ ଏତ୍କି ସଫା ନାଇଁ ଥାଇ, ଏଭେ ବହୁତ ସଫା ଅଛେ। ଆଉ ଇଟା ଦେଖୁନ୍, ଏ ରାସ୍ତାରୁ ଆମେ ଆସିଥିଲୁ ନଦୀକେ ଆଇବାର ରାସ୍ତା ଇଟା। ତ ଇଟା ମାନେ ସଫା ସୁତର୍ ଏଭେ ବନ୍ଧା ବୁନ୍ଧି ସବୁ ମାନେ ହେଉଛେ ଏଭେ ନ, ଆଘ ହେତ୍କି ନାଇଁ ହଉଥାଇ। ତ ଇଟା ଦେଖୁନ୍, ଇଟା ହେଲା ନଦୀରୁ ଯେନ୍ ଆସେ 3 ନମ୍ବର ରାସ୍ତା ଯେନ୍ କହୁଥିଲି ଆପଣମାନଙ୍କୁ। ଆଉ ନଦୀକେ ପାଉଁଚ୍ ଅଛେ, ଆଉ ଇଟା ଗୁଟେ ଦେବୀ ମନ୍ଦିରଟେ ଅଛନ୍, ଯେନ୍ଟା କି ଦେବୀ ମନ୍ଦିର୍, ଦେବୀଟେ ଅଛନ୍, ପୂଜା କରୁଛନ୍। ତ ଭିତରକେ ମୁଇଁ ନାଇଁ ଯାଇ। ଆଉ ଇନ ଗୁଟେ ବରଗଛଟେ ବହୁତ ବଡ଼ଟା ଅଛେ, ଯେନ୍ଟା କି ମାନେ ଖରା ମାସେ ଇ ଜାଗାକେ ଆଇଲେ ବହୁତ ମସ୍ତ ଲାଗ୍ବା, ପୁରା ମାନେ ଶାନ୍ତ ଲାଗ୍ବା। ଆଉ ଦେଖୁନ୍, ଇଟା ନଦୀ ବି ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ଇଟା ଦେଖୁନ୍, ତୁଲସୀ ଚଉରାଟେ ବି ଅଛେ। ଆଉ ଇ ନଦୀକେ ଗାଧି ବି ଆଏସନ୍ ବହୁତ ଲୋକ୍। ତ ଇନ ତାମାନେ ଶବଦାହ ବି ହେସି, ତ ଇନ ଗାଧସନ୍ ବି। ଆଉ ସୋଜ୍ ବେଲେ ମାନେ ଇହାଦେ ତ ନାଇଁ, ଖରା ମାସେ ବହୁତ ସକାଳୁ ହଉ ସନ୍ଧ୍ୟାରେ ହଉ ଦୁଇ ବେଲି ଗାଧି ଆଏସନ୍ ଲୋକମାନେ। ଆଉ ଦେଖୁନ୍ ଇଟା, ଆଉ ଇନ ଡଙ୍ଗାର ସୁବିଧା ବି ଅଛେ, ଡଙ୍ଗା ସାହାଯ୍ୟରେ ନାଇଁ କେଁ ହନୁମାନ ମନ୍ଦିର୍ ଯେନ୍ ଅଛେ ହେନକେ ଯାଇ ହେସି, ବାକି ଆମେ ଡଙ୍ଗା ସାହାଯ୍ୟରେ ନାଇଁ ଯାଇ। ତ ଇ ଚିତ୍ର ମାନେ ଯେନ୍ ଇଟା ଏଭେ କଟା ହେଇଛେ, ଏଭେ ସବୁ ମାନେ ରିପେୟାରିଂ କରାଯାଇଛେ ଯେ ସବୁ କରାଯାଇଛେ ଇଟା। ଆଘ ଏତ୍କି ତାମାନେ ନାଇଁ କରିଥି, ଚିତ୍ର ମାନେ ବି ଏଭେ କଟା ଯାଇଛେ। ଆଉ ଦେଖୁନ୍, ଇଟା ଲାଇଟ୍ ମାନେ ବି ଏଭେ ବହୁତ ଜଲୁଥିଲା ଲାଇଟ୍, ବାକି ବହୁତ ନାଇଁ ଜଲୁଥିଲା, ଗୁଟେ ଗୁଟେ ଜଲୁଥିଲା। ଆଉ ଇ ଲାଇଟ୍ ସିଷ୍ଟମ୍ ବି ଏଭେ ଦେଇଛନ୍, ମାନେ ମୁଇଁ ଆଘ ଯେତେବେଲେ ଲାଷ୍ଟ ଟାଇମ୍ ଦେଖିଥିଲି ଏତ୍କି ନାଇଁ ହେଇଥାଇ, ଇହାଦେ ଦେଖଲାକେ ଏତ୍କି ହେଇଛେ, ତାମାନେ ବହୁତ ଚେଞ୍ଜ ହେଇଗଲାନ ଆଉ ବହୁତ ବଢ଼ିଆ ବି ଲାଗୁଛେ। ତ ଯେନ୍ମାନେ ସୋନପୁର ଆସୁଛନ୍ ଆଉ ରାମେଶ୍ୱର ମନ୍ଦିର୍ ଆଉ ସୁବର୍ଣ୍ଣବେଦୀ ଦୁଇ ମନ୍ଦିର୍କେ ଯେନ୍ତା ବୁଲିକରି ଯିବେ। ଆଉ ଇନେ ତାମାନେ ସିନେରୀ ମାନେ ବହୁତ ବଢ଼ିଆ ବଢ଼ିଆ ଅଛେ, ମାନେ ଭିଡ଼ିଓ ଆଉ ଫଟୋ ମାନେ ହେବା ସିନେରୀ ବି ବହୁତ ବଢ଼ିଆ ବଢ଼ିଆ ପାଇଯିବେ ପୁରା, ବହୁତ ବଢ଼ିଆ ଲାଗ୍ସି ଇ ଜାଗାକେ ଆସିକରି। ତ ଦେଖୁନ୍, ଆଉ ଇନେ ବସିଥିବା ବାଗି ଲାଗ୍ସି, ଇନୁ ଯିବାକେ ମନ୍ ନାଇଁ ଲାଗେ। ଆଉ ଏତ୍କି ବଢ଼ିଆ ଭିଉ ଲାଗ୍ସି ପୁରା। ଆଉ ଇନ ତିନିଟା ନଦୀର ମିଳନ ହେଇଛେ, ହେଥିର୍ଲାଗି ଇଟାକେ ତ୍ରିବେଣୀ ସଙ୍ଗମ ବୋଲି କୁହାଯାଏସି। ଆଉ ଇଟା ଦେଖୁନ୍, ଡଙ୍ଗା କିଏ ଯାଉଥିଲେ ତ ଡଙ୍ଗା ଗୁଟେ ତାମାନେ ଥିଲା, ଆସୁଥିଲା, ତ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ ଡଙ୍ଗାରେ ଯିବାରଟା। ତ ଆମେ ତ ନାଇଁ ଯାଇ, ବାକି ଅଲଗା ମାନେ ଯାଇଥିଲେ, ତ ସେମାନେ ଫିରୁଥିଲେ, ତ ହେଟା ଦେଖେଇ ଦଉଛେଁ ଆପଣମାନଙ୍କୁ। ଡଙ୍ଗାରେ ବି ବହୁତ ଦିନୁ ନାଇଁ ବସବାର୍, ଯେତେବେଲେ ବ୍ରିଜ୍ ହେଲା ନା, ହେତ୍କି ଦିନୁ ନାଇଁ ବସବାର୍। ଲାଷ୍ଟ ମୁଇଁ ହନୁମାନ ଯେନ୍ ମନ୍ଦିର୍ ଅଛନ୍, ହେ ମନ୍ଦିର୍କେ ଥରେ ନା ଦୁଇଥର ଯାଇଥିମି। ତ ଇଟା ଦେଖୁନ୍, ଲେଖା ହେଇଛେ ପୁରା ତ୍ରିବେଣୀ ସଙ୍ଗମ ଦ୍ୱିତୀୟ ବାରାଣସୀ ବୋଲିକରି। ତ ଇଟା ଦେଖୁନ୍, ଇଟା ଆସ୍ଲା ବେଲର୍ଟା। ତ ଆଜି ଭିଡ଼ିଓ ଏତ୍କି ଥିଲା, ଆଉ ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗଲା କହେବେ। ତ ରାସ୍ତାରେ ଆସ୍ଲା ବେଲେ ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ। ହେଟା ଥିଲା ଯାତ୍ରୀ ନିବାସ। ତ ଭଲସେ ନାଇଁ ଦେଖେଇ ହେଲା, ମାନେ ରାତି ହେଇଯାଇଥିଲା ନ ଟିକେ ଟିକେ, ବେଶୀ ରାତି ନାଇଁ, 6 ବାଜି ଯାଇଥିଲା ନ। ଆଉ ଇଟା ହେଲା ସର୍କିଟ୍ ହାଉସ୍, ଦେଖୁନ୍। ତ ଆପଣମାନେ ବି ଟିକେ ଟିକେ ଦେଖିଦଉନ୍, ଯେବେ ଆସ୍ବେ ଇ ବାଟୁ ଯିବେ ତ ଭିଡ଼ିଓରେ ଦେଖିଛନ୍, ସତେ ଦେଖିବେ। ଯେନ୍ମାନେ ସୋନପୁରିଆ ଲୋକ୍ ଜାନିଥିବେ, ଯେନ୍ମାନେ ସୋନପୁରିଆ ଲୋକ୍ ସେମାନେ ନାଇଁ ଜାନିଥିବେ, ନୁହେଁ ସେ, ସେମାନେ ନାଇଁ ଜାନିଥିବେ। ତ ଆଜି ଭିଡ଼ିଓ ଏତ୍କି, ରହୁଛେଁ, ବାଏ।